ଶୀତୁଆ ଶୀତୁଆ ପାଗରେ ଗରମ ଗରମ ଭେଜ୍ ସୁପ୍ ପିଇବାର୍ ଲାଗି ଅଲଗା ହିଁ ମଜା ଲାଗିଥିସି। ଆଉ ଇ ସୁପ୍ କେ ଆପଣ ମାନେ ପୁରା ରେଷ୍ଟୁରାଣ୍ଟ ଭଲିଆ ଘରେ ତିଆରି କରି ପାରବେ, ଯେନ୍ଟା କି ହେଲ୍ଦି ବି ଏ ଆଉ ଟେଷ୍ଟି ବି ଲାଗ୍ସି। ତ ଭିଡିଓଟାକେ ଫୁଲ୍ ୱାଚ୍ କରବେ ଆଉ ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ଭେଜ୍ ସୁପ୍ ବନାବାର୍ ଲାଗି ମୁଇଁ ଇନେ କିଛି ଭେଜିଟେବୁଲ୍ସ ନେଇଛେ, ତାକେ ଛୋଟ ଛୋଟ କରି କରି ମୁଇଁ କାଟି ଦେଇଛେ। ସମାନ ଆକାରେ କାଟବେ, ସିଝବାର୍ ଲାଗି ଗୋଟେ ଟାଇମ୍ ଲାଗ୍ବା। ତ ଇନେ ଦେଖିପାରୁଥିବେ, ମୁଇଁ ଫୁଲକୋବି ନେଇଛେ, ଗାଜର ନେଇଛେ, ବିଟରୁଟ ନେଇଛେ, ଇନେ ପିଆଜ ନେଇଛେ ଆଉ କିଛି କ୍ୟାପ୍ସିକମ୍ ନେଇଛେ। ଏବେ ଆମେ ଯିମା ବନାବାର ପ୍ରୋସେସ ରେ। ତ କଢ଼େଇ ଗରମ ହେବାର୍ ଲାଗି ରଖି ଦେଇଥିଲି, ସେଥିରେ ରିଫାଇନ ତେଲ ଦେଇଦେବି 2 ବଡ଼ ଚାମଚ। ତାକେ ଗରମ ହେବାର୍ ଲାଗି ଦେବି। ସେଥିରେ ମୁଇଁ ଦେଇଦେବି କଞ୍ଚା ଲଙ୍କା, ଅଦା ଆଉ ଲେସୁନ। ତିନିଟାକେ ଆପଣ ଛୋଟ ଛୋଟ କାଟିଦେବେ ଆଉ ତାକେ ଏକା ସାଙ୍ଗେ ଆପଣ ଦେଇଦେବେ। ଅଲଗା ଅଲଗା ଦେବାର ବିଲକୁଲ ବି ଦରକାର ନି ଲାଗେ। ଏକା ସାଙ୍ଗେ ଦେଇଦେବେ, ତାର କଞ୍ଚା ସ୍ମେଲ ଯିବାର ଯାଏ ଆପଣ କିଛି ସେକେଣ୍ଡ ଯାଏ ଆପଣ ଭାଜି ନେବେ। ଟିକେ ହାଲକା କଲର ଚେଞ୍ଜ ହେଇଯିବା, ସେଥିରେ ଆମେ ଭେଜିଟେବୁଲ୍ସ ଆମେ ଏଡ୍ କରିଦେମା। ଏଇନେ ଆପଣ ଦେଖିପାରୁଥିବେ, ସବୁଥିର କଲର ଚେଞ୍ଜ ହେଇଯାଇଛେ, ତାର କଞ୍ଚା ସ୍ମେଲ ବି ପଲେଇ ଯାଇଛେ। ଏବେ ଆମେ ସବୁ ପରିବାକେ ଆମେ ଏଥିରେ ଦେଇଦେମା। ଇନେ ସବୁ ପରିବାକେ ଦେଇ ସାରିଲା ପରେ ଆମେ ଗ୍ୟାସ ର ଫ୍ଲେମ ଟାକେ ମିଡିୟମ ଟୁ ହାଇ ରେ ରଖିଦେମା ଆଉ ଆମେ ଇନେ ପରିବାକେ 70% ସିଝବାର ଲାଗି ଛାଡ଼ିଦେମା। ଇନେ ଦେଖିପାରୁଥିବେ, ଆମର ସବୁ ପରିବା ଭଲ ଭାବେ ସିଝି ଯାଇଛେ। ଏବେ ଆମେ ଏଥିରେ ପାଣି ଏଡ୍ କରିଦେମା। ତ ପାଣି ଇନେ ମୁଇଁ 1.5 ଗ୍ଲାସ ନଉଛେ, ଆପଣ କମ ଅଧିକା ବି କରିପାରବେ। ଏଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା ଆଉ ତାର ସାଙ୍ଗେ ଗୋଲମରିଚ ପାଉଡର ଦେଇଦେମା ହାଫ ଚାମଚ। ଆଉ ଇନେ ନଉଛେ ମୁଇଁ ସୋୟା ସସ୍ ହାଫ ଚାମଚ। ସୋୟା ସସ୍ ଦେବେ, ତାର ଟେଷ୍ଟ ବହୁତ ବଢିଆ ଲାଗ୍ସି। ତାର ସାଙ୍ଗେ ମୁଇଁ ଇନେ ଚିଲି ସସ୍ ମୁଇଁ 1 ଚାମଚ ନଉଛେ। ସସ୍ କେ ଆପଣ ସ୍କିପ୍ ବି କରିପାରବେ। ବିନା ସସ୍ ରେ ବି ଭେଜ୍ ସୁପ୍ ବହୁତ ବଢିଆ ଲାଗ୍ସି, ତ ଆପଣ ଥରେ ଜରୁର ଟ୍ରାଏ କରବେ। ଇନେ ସସ୍ କେ ଦେଇ ସାରିଲା ପରେ ମୁଇଁ ଭଲ ଭାବେ ଟିକେ ଗୋଲେଇ ଦେଲି। ତାରପରେ ମୁଇଁ କଭର କରିଦେଇଛେ। କଭର କରି କରି ଆମେ ବାକି 30% ଟା ସିଝେଇ ଦେମା। ଇନେ 2 ମିନିଟ ପରେ ମୁଇଁ ଆପଣକେ ଦେଖଉଛେ। ଇନେ ଦେଖିପାରୁଥିବେ, ସବୁ ପରିବା ଭଲ ଭାବେ ସିଝି ଯାଇଛେ। ପୁରା ଭାବେ ସିଝି ଗଲା ପରେ ଲାଷ୍ଟ ରେ ଆମେ କର୍ନଫ୍ଲୋର ପାଉଡର ଆମେ 1 ଚାମଚ ନେମା, ତାକେ ପାଣି ଦେଇକରି ଆମେ ଭଲ ଭାବେ ଗୋଲେଇ ଦେମା। ଭଲ ଭାବେ ଗୋଲେଇ ସାରିଲା ପରେ ଆମେ ସୁପ୍ ରେ ଏଡ୍ କରିଦେମା ଆଉ ତାକେ ଭଲ ଭାବେ ଲଗାତାର ଚଲାତେଲ୍ ଯିମା, ତାକି ଆମର ଯେନ୍ ସୁପ୍ ଅଛେ ସେଟା ଟିକେ ଗାଢା ହେଇଯିବା, ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ସି। ରେଷ୍ଟୁରାଣ୍ଟ ରେ ଯେନ୍ତା ବନା ହେସି ସୁପ୍, ମୁଇଁ ସେଇ ଭଲିଆ ବନେଇକରି ଆପଣକେ ଦେଖଉଛେ। ଯଦି ଆପଣ ଚାହିଁବେ ବେଲେ ସବୁଟାକେ ଆପଣ ସ୍କିପ୍ କରିକି ଆପଣ ପ୍ଲେନ୍ ବି ଆପଣ ବନେଇ ପାରବେ। ସିମ୍ପଲ ସୁପ୍ ଯଦି ବନାବେ, ସେଟା ବି ବହୁତ ଟେଷ୍ଟି ଲାଗ୍ସି। ତ ଇନେ ଦେଖିପାରୁଥିବେ, ସୁପ୍ ଆମର ପୁରା ଭାବେ ରେଡି ହେଇଯାଇଛେ। ଏବେ ଇନେ ମୁଇଁ ଗ୍ୟାସ କେ ବନ୍ଦ କରିଦେଇଛେ। ଏବେ ଆମେ ତାକେ ସର୍ଭ କରିଦେମା। ଇତାନୁ ଯଦି ଗାଢା ରଖବାର୍ ଲାଗି ଚାହୁଁଛନ୍, ତ ଆପଣ 2 ଚାମଚ ଆପଣ କର୍ନଫ୍ଲୋର ପାଉଡର କେ ଏଡ୍ କରବେ। ଲାଷ୍ଟ ରେ ଆପଣ ଧନିଆ ପତ୍ର ଟିକେ ବି ଏଡ୍ କରିପାରବେ, ତାର ଫ୍ଲେଭର ବି ବହୁତ ବଢିଆ ଲାଗ୍ସି। ମୋର୍ ପାଖେ ନି ଥିଲା, ତ ମୁଇଁ ଏଡ୍ ନି କରି। ତ ଇନେ ରେଡି ହେଇଗଲା ଆମର ଭେଜ୍ ସୁପ୍। ତ ଆପଣ ଥରେ ଜରୁର ଟ୍ରାଏ କରବେ ଆଉ ମତେ କମେଣ୍ଟ ସେକ୍ସନ ରେ ଜରୁର ଜଣାବେ କି ଆଜିର ରେସିପି କେନ୍ତା ଲାଗଲା। ତ ଆଜି ମୁଇଁ ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। ତ ଆଜି ମୁଇଁ ରହିଲି, ବାଏ ବାଏ।